Hello guys, welcome to the my YouTube channel. ଆଜି ଆପଣମାନକୁ ଦେଖାମା କଟନ ଶାଢ଼ୀ ଉପରେ, ଯେନ୍ଟା କି ଷ୍ଟାର୍ଟିଂ ରେଟ୍ ହଉଛେ 3350। ଦେଖୁନ୍, ଏଟା ଗୋଟେ ପର୍ପଲ ମେରୁନ୍ ଉପରେ ଅଛେ। ଦେଖୁନ୍, ନବକୁଠି ଡିଜାଇନରେ ବଡି ସାରାକେ ଶଙ୍ଖ ପଦ୍ମର ୱାର୍କ ହେଇଛେ। ଦେଖୁନ୍, ବହୁତ ଭଲ୍ ଲାଗୁଛେ ଡିଜାଇନଟା। ବଡ଼ ଶାଢ଼ୀ ଲେକିନ୍ ଡିଜାଇନ ଅଛେ। ଏଟା ଗୋଟେ ଦେଖୁନ୍, ରାନୀ ପିଙ୍କ ଉପରେ ବ୍ଲୁ ଧଡ଼ି ଅଛେ। ଏଟା ବି ସେମ୍ ପ୍ୟାଟର୍ନ ଏକା ଅଛେ, ନବକୁଠି ପ୍ୟାଟର୍ନ ଉପରେ ଅଛେ। ଦେଖୁନ୍, ଏ ଡିଜାଇନଟା ବହୁତ ଚଲିଛେ ମାର୍କେଟରେ, ଏବେ ନୂଆ ଆସିଛେ ପୁରା। ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଏଟା ଗୋଟେ ଦେଖୁନ୍, ଏଟା ବି ନବକୁଠି ପ୍ୟାଟର୍ନ ଏକା। ଏଟା ବି ସେମ୍ ରେଟ୍ ଅଛେ। ଏନେ ବ୍ଲାଉଜ ପିସ୍‌ଟା ନେଇ ଆସେ। ଏଟା ଦେଖୁନ୍ ତାର ଆଁଚଲଟା। ଦେଖୁନ୍, ବଡି ସାରାକେ ସେମ୍ ଏନ୍ତା ୱାର୍କ ଏକା ହେଇଛେ। ଏଟା ଦେଖୁନ୍, ଏଟା ବି ସେମ୍ ପ୍ୟାଟର୍ନ ଏକା। ଏଟା ମେହେନ୍ଦି କଲର ଉପରେ ରେଡ୍ ଧଡ଼ି ଲାଗିଛେ। ଏନ ବି ବ୍ଲାଉଜ ପିସ୍‌ଟା ନେଇ ଆସେ। ଦେଖୁନ୍, ଏଟା ହେଲା ତାର ଆଁଚଲଟା। ଦେଖୁନ୍, ତାର ବଡି ସାରାକେ ଏନ୍ତା ୱାର୍କ ହେଇଛେ। ଏଟା ଗୋଟେ ଦେଖୁନ୍, ବହୁତ କମ୍ ରେଞ୍ଜର ଅଛେ, ମାତ୍ର 2500 ଆସବା। ଏନ ବି ବ୍ଲାଉଜ ପିସ୍‌ଟା ନେଇନା। ଦେଖୁନ୍, ଏଟା ଗ୍ରୀନ୍ ଆଉ ଲାଇଟ୍ କମ୍ବିନେସନରେ ଅଛେ। ଏଟା ତାର ଆଁଚଲଟା। ଏଟାର ଦୁଇଟା କଲର ଅଛେ। ଏଟା ଗୋଟେ କଲର ଅଛେ ଗ୍ରୀନ୍ ଉପରେ ଲାଇଟ୍ କମ୍ବିନେସନର, ଆଉ ଗୋଟେ ଏବେ ଦେଖାମା। ଏଟା ଦେଖୁନ୍, ଏଟା ରେଡ୍ କଲର ଉପରେ ଲାଇଟ୍ କଲରର କମ୍ବିନେସନ ଅଛେ, ମେରୁନ୍ ଧଡ଼ି ଅଛେ। ଦେଖୁନ୍, ଏନ ବ୍ଲାଉଜ ପିସ୍‌ଟା ନେଇ ଆସେ। ଏଟା ହେଲା ମାତ୍ର 2500 ଟଙ୍କା। ଶାଢ଼ୀଟା ବହୁତ ବଢ଼ିଆ ଅଛେ। ରେଟ୍‌ଟା ଦେଖୁନ୍, ରେଟ୍‌ଟା ବି ବହୁତ ବଢ଼ିଆ ଅଛେ। କପଡ଼ା ବି ବହୁତ ଭଲ୍ ଲାଗୁଛେ। ଏଟା ଗୋଟେ ଦେଖୁନ୍, ଏଟା ଗୋଟେ 2600 ରେଟ୍‌ର। ଏଟା ବି ବହୁତ ଭଲ୍ ଲାଗୁଛେ। ତାର କଲର କମ୍ବିନେସନ ଦେଖୁନ୍, ରେଡ୍ ଗ୍ରୀନ୍ ଉପରେ ଅଛେ। ଦେଖୁନ୍, ଇନ ବି ବ୍ଲାଉଜ ପିସ୍‌ଟା ନେଇନା। ଏଟା ଦେଖୁନ୍, ଏଟା ତାର ଆଁଚଲଟା। ଡିଜାଇନଟା ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଏଟା ଗୋଟେ ଦେଖୁନ୍, ଏଟା ଗୋଟେ ରେଡ୍ ଆଉ ଲାଇଟ୍ କଲର କମ୍ବିନେସନରେ ଅଛେ। ଏ ଡିଜାଇନଟା ଦେଖୁନ୍, ବହୁତ ଭଲ୍ ଲାଗୁଛେ। ଏଟା ବି 2600 ମାତ୍ର। ଦେଖୁନ୍, ଏଟା ତାର ଆଁଚଲଟା। ଏଟା ପୂଜା ପାଠ ଲାଗି ଭଲ୍ ରହେବା ଏ ଶାଢ଼ୀଟା, ଏ କଲରଟା। ଦେଖୁନ୍, ଚକ୍ର ଚକ୍ର ଡିଜାଇନ ଅଛେ, ବହୁତ ଭଲ୍ ଲାଗୁଛେ। ଏଟା ଗୋଟେ ଦେଖୁନ୍, ପର୍ପଲ ପିଙ୍କ ମିଶିକିନା ଗୋଟେ କଲର ଅଛେ, ଆଉ ଧଡ଼ିଟା ବ୍ଲୁ ଅଛେ। ଦେଖୁନ୍, ଏଟା ବି ବହୁତ ଭଲ୍ ଲାଗୁଛେ। ଧଡ଼ିରେ ଚକ୍ର ଡିଜାଇନ ଅଛେ। ଇନ ବି ବ୍ଲାଉଜ ପିସ୍‌ଟା ନେଇନା। ଏଟା ଗୋଟେ ଦେଖୁନ୍, ଏଟା ଗୋଟେ ଲାଇଟ୍ ବ୍ଲୁ ଉପରେ କଫି କଲର ବର୍ଡର ଲାଗିଛେ। ଦେଖୁନ୍, ଏଟା ଆଁଚଲଟା, ଆଁଚଲରେ ସ୍ୱସ୍ତିକ ଚିହ୍ନ ଅଛେ। ଇନ ବ୍ଲାଉଜ ପିସ୍‌ଟା ଅଛେ। ଏଟା ଦେଖୁନ୍, ବଢ଼ିଆ ୱାର୍କଟେ ହେଇଛେ ଇନ। ଏଟା ବହୁତ ଭଲ୍ ଲାଗୁଛେ, କପଡ଼ା ବି ବହୁତ ଭଲ୍ ଅଛେ। ଏଟା ଦେଖୁନ୍, ଏଟା ଗୋଟେ ୟେଲୋ ବ୍ଲୁ କମ୍ବିନେସନ ଉପରେ ଅଛେ। ଏଟା ବହୁତ ଭଲ୍ ଡିଜାଇନଟେ, ଦେଖବାକେ ଦେଖୁନ୍ ବହୁତ ସୁନ୍ଦର ଲାଗୁଛେ। ଦେଖୁନ୍, ଇତାର ରେଟ୍ ଆସବା 8000 ଟଙ୍କା। ଇନ ବ୍ଲାଉଜ ପିସ୍ ବି ଅଛେ। ତାର ଆଁଚଲ୍ ଦେଖୁନ୍, ଏଟା ଦେଖୁନ୍, ତାର ବଡିଟା, ଫୁଲ୍ ବଡି ସାରା ଏନ୍ତା ହେବା, ଝୁଟି ଡିଜାଇନ ଅଛେ, ଟେରାକୋଟା ଉପରେ ସବୁଆଡ଼େ ଅଛେ। ପାଟ ଏନ୍ତା ଲାଗୁଛେ ଦେଖବାକେ, ବହୁତ ସାଇନିଂ ଅଛେ। ଏଟା ଗୋଟେ ଦେଖୁନ୍, ଗ୍ରୀନ୍ କଫି କମ୍ବିନେସନ୍ ଉପରେ ଅଛେ, ଡବଲ ଷ୍ଟାର ସବଟା। ଏଟା ଆସବା ମାତ୍ର 9000 ଟଙ୍କା। ଇନ ବ୍ଲାଉଜ ପିସ୍‌ଟା ବି ଅଛେ। ଏଟା ଦେଖୁନ୍, ଆଁଚଲରେ ମୟୂର ପଡ଼ିଛେ, ଚାରଟା ମୟୂର ଅଛେ। ଦେଖୁନ୍ କେତେ ସୁନ୍ଦର ଲାଗୁଛେ, ଷ୍ଟାର ସବଟା ମାନେ ପୁରା ସଫା ଅଛେ। କଲର କମ୍ବିନେସନଟା ବହୁତ ବଢ଼ିଆ ଲାଗୁଛେ। ଏଟା ଗୋଟେ ଦେଖୁନ୍, ଭଲ୍ ଡିଜାଇନଟେ ଲାଗୁଛେ, ବହୁତ ସୁନ୍ଦର ଲାଗୁଛେ। ଡିପ୍ ଅରେଞ୍ଜ ଉପରେ ଗ୍ରୀନ୍ ଧଡ଼ି ଲାଗିଛେ। ଦେଖୁନ୍, ଏଟା ଷ୍ଟାଣ୍ଡାର୍ଡ ବର୍ଡର ଅଛେ। ଏଟା ଦେଖୁନ୍, ତାର ବ୍ଲାଉଜଟା ୱାର୍କ ଅଛେ। ଏଟା ମାତ୍ର 6600 ଟଙ୍କା। ତାର ବଡି ୱାର୍କଟା ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। ଇନ ବହୁତଟେ ଡିଜାଇନ ୱାର୍କ ହେଇଛେ। ଏଟା ଗୋଟେ ଦେଖୁନ୍, ଲାଇଟ୍ ଗ୍ରୀନ୍ ଉପରେ ବ୍ଲୁ ଧଡ଼ି ଅଛେ। ଦେଖୁନ୍, ବଢ଼ିଆ ଡିଜାଇନଟେ ଅଛେ, ଗଛ ମାନେ ଅଛେ, ହାତୀ ମାନେ ବି ଅଛନ୍ ଇନ ସବୁ। ଏଟା ଦେଖୁନ୍ ତାର ଆଁଚଲଟା, ଆଁଚଲରେ ମୟୂର ମାନେ ବହୁତ ସାରା ଅଛନ୍। ଦେଖୁନ୍, ତଲେ ଉପରେ ସବଟା ଲାଗିଛେ ଏଟା। କପଡ଼ାଟା ବହୁତ ଫାଇନ୍ କପଡ଼ା ଅଛେ। 7200 ଟଙ୍କା ମାତ୍ର ଏଟା। ଏଟା ଗୋଟେ ଦେଖୁନ୍, ବଢ଼ିଆ କଲରଟେ ଅଛେ, ଡିପ୍ ଗ୍ରେ କଲରଟା। ଦେଖୁନ୍, ବଡି ସାରାକେ କେତେ ମସ୍ତ ୱାର୍କ ହେଇଛେ। ଏଟା ତାର ଆଁଚଲଟା, ଆଁଚଲଟା କଫି କଲର ଅଛେ। ବର୍ଡରଟା ବି ଷ୍ଟାଣ୍ଡାର୍ଡ ବର୍ଡର ଅଛେ, ମାଛ ଉପରେ ଅଛେ ବର୍ଡରଟା। ଦେଖୁନ୍, ବଡି ସାରାକେ କେତେ ସୁନ୍ଦର ଡିଜାଇନ ହେଇଛେ, କେତେ ସୁନ୍ଦର ସୁନ୍ଦର ୱାର୍କ ହେଇଛେ। ଏଟା 6700 ଟଙ୍କା ମାତ୍ର, ବ୍ଲାଉଜ କପଡ଼ା ବି ଇନ ଅଛେ। ଏଟା ଗୋଟେ ଦେଖୁନ୍, ପିଙ୍କ ଉପରେ ଅଛେ, ପିଙ୍କ ଆଉ ଗ୍ରେ ଉପରେ ଅଛେ। ଏଟା ହେଲା ଗୁଣ୍ଡୁଚି ମୂଷା ଶାଢ଼ୀ। ଦେଖୁନ୍, ଇନ ମୂଷା ମାନେ ବେଶୀ ଗୁଡ଼ା ଅଛନ୍। ତାର ବର୍ଡରଟା ଦେଖୁନ୍, ଏଟା ତାର ଆଁଚଲଟା। ଆଁଚଲଟା ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଇନ ବି ବ୍ଲାଉଜ ପିସ୍‌ଟା ଅଛେ। ଏଟା ମାତ୍ର 7200 ଟଙ୍କା। ଇନ ଷ୍ଟାଣ୍ଡାର୍ଡ ବର୍ଡର ଅଛେ। ଦେଖୁନ୍ କେତେ ବଢ଼ିଆ ସାଇନିଂ ଅଛେ।